ଜୟ ମା ମାଣିକେଶ୍ୱରୀ। ସବକେ ମୋର ଗୁଡ୍ ମର୍ଣ୍ଣିଂ ଆର୍ ଗୁଟେ ବ୍ଲଗ୍‌ରେ ଆପଣକେ ସ୍ୱାଗତ। ଦେଖିପାରୁଥିବ, ଏଇଟା ମୁଇଁ ସିଧା ଭବାନୀପାଟଣାରୁ ବାହାରିଲି। ଆମର ଗାଁ ପାଖରେ ଗୁଟେ ଡ୍ୟାମ୍ ଅଛେ, ସେ ଡ୍ୟାମ୍‌କେ ମୁଇଁ ଗାଧି ଯାଉଛେ, ହେଲା। ସେ ଡ୍ୟାମ୍ କହେସନ୍ ଯେ ବହୁତ ପାଣି ଯାଉଛେ ବୋଲିକରି, ଆର୍ ପାଣି ପୁରା ଭରପୁର ଯାଉଛେ ବୋଲେ, ତ ସେନ ମୁଇଁ ଗାଧବାକେ ଯାଉଛେ। ଗାଧି ସେ ପାରମି କି ଦେଖି ସେ ପାରମି, ସେଟା ବି ତ କହି ନି ପାରେ, ହେଲେ ଯାଉଛେ। ଦେଖୁଁ କେତେ ସମୟ ଲାଗୁଛେ କାଣା ଯେ। ମୁଇଁ ଭବାନୀପାଟଣାରୁ ଏଇଟା ତ ବାହାରିଛେ। ଦେଖୁଁ ଆଗକେ ଦେଖୁଁ ତ କାଣା ହେବା। ଫିର୍ ଏଟା ମୁଇଁ ପହଞ୍ଚା ପହଞ୍ଚି ହେଇଗଲିନ ସେ ଡ୍ୟାମ୍‌କେ। ଫିର୍ ଡ୍ୟାମ୍‌ର ରାସ୍ତା ଦେଖି ପାରୁଥିବେ ଏନ୍ତା ଅଛେ। ଭଲ୍ ଅଛେ, ଭିଉଟା ତ ଭଲ୍ ଲାଗୁଥିଲା। ଫିର୍ ପହଞ୍ଚି ଗଲି ମୁଇଁ ଏଟା ସେ ଡ୍ୟାମ୍‌କେ, ଦେଖି ପାରୁଥିବ। ଏ ଡ୍ୟାମ୍ କେନ୍ ଜାଗାରେ ଅଛେ, ମତେ କମେଣ୍ଟରେ ତମେ ଟିକେ କହ। ଆର୍ ଇନେ କହେସନ୍ ଯେ ଇନେ ପାଣିଟା ପୁରା ଓଭରଫ୍ଲୋ ହେଇକରି ଯାଉଥିଲା ପୁରା, ଆର୍ ବହୁତ ସୁନ୍ଦର ଦିଶୁଥିଲା ପରେ। ତମକୁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ଇନେ ପୁରା ପାଣି ଉଛଲି କରି ଯାଉଥିଲା ପରେ। ଆର୍ ଏତେ ପାଣି ଯେ ଇନେ ପୁରା ବହୁତ ପାଣି ଅଛେ ପରେ ପରେ, କେବେ ବି ଇନେ ପାଣି ନାଇଁ ଶୁଖେ ପରେ। ଆର୍ ଇ ଡ୍ୟାମ୍ କେନ୍ଟା ଯେ ତମେ ମତେ କମେଣ୍ଟରେ କୁହ। ଆର୍ ଦେଖ କେତେ ଏରିଆକେ ନେଇକରି ଦେଖି ପାରୁଥିବ କେନ୍ତା ଡ୍ୟାମ୍ ବନ୍ଧା ହେଇଛେ, ଆର୍ ପାଣି ତ ପୁରା ଖେଚି ଯାଉଛେ, ପାଗଲ ହେଇଯିବ। ଫିର୍ ମତେ ତ ଯେହେତୁ ଗାଧବାର ଥିଲା, ମୁଇଁ ଗାଧମି ବୋଲି କହିଥିଲି, ତ ଗାଧମି ନା ବାଧ୍ୟ, ଏକଲା ହଉ କି ଜାଣା ବି ହଉ, ଗାଧମି ତ ବୋଲଲି, ଡର ଲାଗୁ ବି ଥାଏ, ହେଲେ ଗାଧି ଗଲି ମୁଇଁ। ହେଲେ ପାନିକେ କେନ୍ତା ଛିଦେନି ଯେ ବାବୁ, ଏତେ ଥଣ୍ଡା, ଏତେ ଥଣ୍ଡା ଯେ ଏ ବୁଆ ଚେଁ କରେ ରେ, ନାଇଁ କହନା। ଆର୍ ସେ ବୁଡ଼ବୁଡ଼େଇ ହେଇଦେନି। ତାରେ ସାବୁନ୍ ସୁବାନ୍ ଟିକେ ମାଖିଦେନି ବୋ, ଯେହେତୁ ଗାଧବ ତ ଟିକେ ସାବୁନ୍ ନାଇଁ ମାଖିଲେ କେନ୍ତା ଲାଗ୍ବା କହ, ଭଲ୍ ତ ନାଇଁ ଲାଗେ ନା। ଦେଖି ପାରୁଥିବ, ସବୁଆଡ଼େ ସାବୁନ୍ ମାଖି ମୁଖା ଦେଲି ମୁଇଁ, ନାଇଁ ଯାଇସି ନା, ଉଲ୍ଲିମି ବୋଲି ଭାବଲି ନା। ଯେନ୍ତା ଉଲ୍ଲି ଉଲ୍ଲା ଦେଲି ଆର୍ ଧୁଇ ଧୁଆ ହେଇଦେଲି ମୁଇଁ। ପାଗଲି ଯିବ, ଡର ଲାଗୁଛି ବୋ, ଏତ୍କି ଲୋକ୍ ଏକଲାକେ ଭେକଲା କରସନ୍ ଯେନ୍ ପୁରା। ତାପରେ ଗାରି ଗାରି ଦେଲି ଆର୍ ଫାପରି ଫୁପରା ହେଇଦେଲି ମୁଇଁ, ଦେଖି ପାରୁଥିବ। ଦେଖସି ନାଇଁ କେନ୍ତା ଦିଶୁଛେ ବୋଲେ, ଦେଖୁଛେ ଟିକେ ଧୁମା ହେଇଗଲି ନା ବୋ। ଟିକେ ନି, ବେଶୀ ଧୁମା ହେଇଗଲି ନା, ସତ୍ କଥା କହେବାକେ ଗଲେ। ଝାଞ୍ଜରି ଝୁଞ୍ଜରା ହେଇଯାଉଛେ, ଦେଖୁଛ ତ। ଫିର୍ ଲୋକମାନେ ବି ଦେଖି ଆସୁଥିଲେ, ଦୁଇ ଚାରି ଲୋକ ମିଶିକରି ପାନି ଯାଉଛେ କି ନି ଦେଖି ଆସୁଥିଲେ, ଦେଖି ପାରୁଥିବ। ତାପରେ କାଣା କରବ? ମୁଇଁ ତ ରେଡି ହେବାକେ ପ୍ରସ୍ତୁତ ପୁରାପୁରି। ଦେଖି ପାରୁଥିବ, ନଡ଼ିଆ ତେଲ ଗୋଟେ ନେଇଥିଲି ମୁଇଁ। ମୋର ସେଟଅପ୍ ସବୁ ଧରିଥିସି ନା, ଗଧା ବଡ଼ା କରବାର୍ ଲାଗି ସବୁ ଧରିଥିଲି ନା। ତାପରେ ତେଲକେ ଢାଲି ଆର୍ ତ ପୁରା ମୁଡ଼େ ଲଗେଇଲି, ପୁରା ଘଷି ଘୁଷା ଦେଲି ଯେ ନାଇଁ କୁହନ୍। ମଜା ଲାଗଲା ବୋ, ମାଇଣ୍ଡ ଟିକେ ଫ୍ରେଶ୍ ଲାଗଲା, ମୁଡ଼ ଘଷଲାକେ। କିଏ ଗୋଟେ ଘଷି ଦେଲା ଭଲ୍ ଲାଗତା, ଦେଖି ପାରୁଥିବ। ବାଲ୍ ତ ଝଡ଼ି ଗଲା ନା ବୋ, ଚନ୍ଦା ହେଇଗଲି ନା, କାଁ କରବ କୁହ? ବୁଢ଼ା ବୁଢ଼ୀ ହେଇଗଲୁ ନା ବୋ। ଫେର୍ ରେଡି ଉଡା ହେଲି, ଫେର୍ ସେ ତାନେ ମୁଇଁ ବାହାରିଲି ଆର୍। ଭଲ୍ ଲାଗଲା ଯଦି ଭିଡିଓ, ଯଦି ଭଲ୍ ଲାଗଲା, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆର୍ ଗୋଟେ ବ୍ଲଗ୍‌ରେ ଭେଟ୍ ହେବା।